ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍‌କେ। ତ ଭିଡିଓଟା ତ ଷ୍ଟାର୍ଟ ହେଇଛେ ଆମର୍ ଘରୁ। ଦେଖି ପାରୁଥିବେ ସକାଲୁ ସକାଲୁ କେନ୍ତା ଚଉଲ୍ ବରା ଛାଣବାରଟା ଆରମ୍ଭ ହେଇଗଲାନ। ଆଉ ଆଜ୍ ଟିକେ ଲେଟ୍ ହେଇଗଲା ବୋଲ ତ, ଟିକେ ଅଧେ ନାଇଁ ବୋଲ ତ ପୁରା ବହୁତ ଲେଟ୍ ହେଇଥିଲା। ଆର୍ ତାର୍ ସାଙ୍ଗେ କିନି ଲୋକ୍ ବି କିନି ଜଲ୍ଦି ଜଲ୍ଦି ଘିନି ବି ନା ଆସେ, ସେଟା କିନି ଆମର୍ ଲାଗି ଭଲ୍ ହେଇଗଲା। ତ ଚଉଲ୍ ବରା ପହଲା ଛାନି ନଉଛୁଁ, ତାପରେ କିନି ଆଲୁ ବରା ପକୋଡ଼ି ବନାମୁ। ଆଉ ବେଶୀ ଆଇଟମ୍ ନା ବନାଉନ ବୋଇଲୁ। ଏଇଟା ହଉଛି ଆମର୍ ସମକିରର୍ ଗାଁର ଫେଭରେଟ୍ ତେତେଲ୍ ଖଟା, ଯେନ୍ଟା କି ଚଉଲ୍ ବରା ସାଙ୍ଗେ ମସ୍ତ ଲାଗ୍ସି। ତ ଚଲୋ, ଭିଡିଓଟା ତ ଇନୋ ଷ୍ଟାର୍ଟ ହେଇଛେ, ଲେକିନ୍ ଖତମ୍ ହଉଛେ ଯେ ପୁରା ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ତାପରେ ଜାନି ପାରବେ। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ତା ନିଜର ମାନେ ନୂଆ ଯୋଡ଼ିବେ ଟିକେ ସବସ୍କ୍ରାଇବ୍ କରବେ। ତ ସାଙ୍ଗମାନେ, ଫାଇନାଲି ମୁଇଁ ପହଞ୍ଚି ଗଲିନ ଆମର୍ ଖେତ୍‌କେ। ଆଉ ଆଜକା ତୁଲା ଅଛି ଆମର୍ ପୁଟଲ୍, ଆଉ ଦିନ ହଉଛେ ଆଜକା ଶୁକ୍ରବାର, ହେଲେ କିନି ଆଜ୍ ନା ତୁଲୁ, ଶନିବାର ଦିନ ତୁଲୁଥିଲୁ, ହେଲେ ଆଜକା କିନି ତୁଲି ନଉଛୁ। ତ ମୁଇଁ ଆଉ ମୋର୍ ମା ଅଛୁ ବୋଲେ ତ ଆଜ୍ କେତେ ବେଲ୍ ହେବା ଯେ କି ଜାନିଛେ, ତେହିଁକି ଖରା କରିଛେ ପୁରା ନା କହନ, ପୁରା 12 ବଜେ ଏନ୍ତା ଲାଗଲାନ। ଆଜ୍ ଫେର୍ ରିଗ୍ ରିଗ୍ ଆବା ଏନ୍ତା ଲାଗଲାନ, ଯାହା କଲାନ। ଇଆଡ଼େ ମୋର୍ ମା ତୁଲବାଟା ଆରମ୍ଭ କରିନେଲାନ, ମୁଇଁ ଇହାଛିନି ପହଞ୍ଚିଛେ। ହେତେ ବି ମୂଲା ଶାଗ ଦେଇ ନେଇଛୁ ଏଟା, ରେଢ଼ା ମଙ୍କେ। ଦେଖ, ଏଟା ସବୁ ଏଟା ମାନେ ଏଟା ସବୁ ଏଟା ମୂଲା ଶାଗ ଦିଆ ହେଇଛେ ଏଟା। ଏନ୍ତା କରି ଏଟା ସବୁ ଦିଆ ହେଇଛେ। ଇଆଡ଼େ ଏଟା ଆମର୍ ଝୁନଗା, ଦେଖ, ଝୁନଗା ଗଛ ମସ୍ତ ହେଲାନ। ତ ସାର୍ ଟିକେ ଟିକେ ଦେଲେ, ଝୁନଗା ଗଛ ସାର୍ ସୁରା ଦେଇଥିଲୁ ଭେଲ୍। ତ ଝୁନଗା ଗଛ ସାର୍ ସୁରା ଟିକେ ଦେଲା ଯାକି। ମତେ କର୍ଲା ଶାଗ ଆନବୁ ବୋଲଛନ୍ ଯେ, କିହାନି କେତେବେଲେ ଆମେ ଯିମା ଯେ କର୍ଲା ଶାଗ ନେମି ଯେ ମାନେ ରାନ୍ଧବି। ତ ଚାଲ, ବ୍ଲଗ୍‌ରେ କଣ୍ଟିନ୍ୟୁ କର ଲାଷ୍ଟ ତକ୍। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ଚ୍ୟାନେଲ୍‌ରେ ଯୋଡ଼ି ହେଇଥିବେ ଟିକେ ସବସ୍କ୍ରାଇବ୍ କରବାକେ, ମାନେ ଲାଇକ୍ କରବାକେ ନା ଭୁଲବେ। ଯେନ୍ ମାନେ ନୂଆ ଯୋଡ଼ି ହେବେ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିନେବେ। ଇଆଡ଼େ ସିଆଡ଼େ ହେଇଯାଉଛେ। ତ ଚାଲ, ବ୍ଲଗ୍‌କେ ଏନ୍ଜୟ କର। ତ ସାଙ୍ଗମାନେ, ଦେଖିପାରୁଥିବେ ଏଟା ପଲେଇ ଆଇଲା ବର୍ଷା ହୋ, ଇହାଛିନି ଠିକ୍ ଟାଇମ୍‌ରେ ବୋଲ ତ। ଟାଇମ୍ ହେଇଯିବା ଏଟା 10 ବଜଲାନ କି 9 ବଜେ କହି ନାଇଁ ପାରେ ବୋଲ ତ। 9:30 ହେବା, 9:30 ହେଇଛେ ଆଉ ବର୍ଷା ପଲେଇ ଆଇଲା। ତ ଏଟା ମୁଇଁ ଅଟକି ନାଇଁ ଯାବେ, ଦେଖ କେନ ଫେର୍ ଅଟକି ଯା, ଦେଖ ଏଟା। ପୁଟଲ୍ ଯେନ୍ ଝୁଡ଼କୁ ଯେନ୍ ସେନ ଦେଖ କେନ୍ ହିସାବରେ ହଉଛେ, ଦରକାର ଦରକାର ହଉଛେ। ଆଉ ତୁମେ ଏନି ଚାଷ୍ କାମ୍ ଯଦି କରୁଛ ବୋଇଲେ କିନି ବର୍ଷା ହଉ କି ଖରା ହଉ କି ଶୀତ୍ ହଉ, ଜାଣା ହଉ ବି କାମ୍ କରବାକେ ପଡ଼ବା। ଦେଖ କେନ୍ ହିସାବରେ ବର୍ଷା ହଉଛେ, ଦେଖ ଏଟା ପୁରା ଅନ୍ଧାର କରି ନେଇଛେ। ଆଉ ସେଆଡ଼େ ମୋର୍ ମା ଅଛେ, ଏଟା ତୁଲୁଛୁ ଗୋ ମା। ମୋର୍ ମା ସେଆଡ଼େ ରହିଯାଇଛେ, ଏଟା ମୁଇଁ ଇଆଡ଼େ ରହିଯାଇଛେ। ଆଉ ଜରି ଗୁଟେ ଆନିଛେ ଏଟା ମୋବାଇଲ୍ ଖାପି ବୋଲିକିରି, ତଥାପି ଆଉ ଲୁକି ଲୁକା କରି ଭିଡିଓ ଟିକେ ଜଷ୍ଟ ବନେଇ ନଉଛେଁ ବୋଲେ ତ ତୁମର୍ ମାନକର୍ ଲାଗି ଦେଖାମି ବୋଲିକିରି ବୋଲେ ତ। ସେଆଡ଼େ ଦେଖ, ଏଟା ମୋର୍ ମା ପଲେଇ ଗଲାନ, ଥିଲା ସେଆଡ଼େ, ଇଆଡ଼େ ମୁଇଁ ଅଛେଁ ଏଟା। ଆଉ କାଁ କର୍ମା କହ, ଖରା ବର୍ଷା ଜାଣା ହଉ ତ କାମ୍ କରବାକେ ପଡ଼ବା। ଯୋଉ ତୁଲମା ଚାଲ ଯିମା ପଛକର୍, କାଣା କି ଆମେ ଗୁଟେ ସାରିଛୁଁ, ଆଉ 2 ନମ୍ବରଟା ଅଛେ, ଫେର୍ ଆଉ ଗୁଟେ ଅଛେ, ପୁରା ବଡ଼ଟା ଅଛେ ତେଲ୍, ତାପରେ ଫେର୍ ଗୁଡ଼ାଦୁ ଅଛେ ତୁଲବାର୍ ଲାଗି। ମାନେ କିନି ଭରି ଯିବ ବୋଲେ ତ ଆମକୁ ତ ଏନ୍ତେ 1-1:30 ବଜି ଯାଇଛେ, ବୋଲେ ତ ଏ ବର୍ଷା ଫେର୍ ଆସିଗଲାନ। କେନ୍ତା ହଉଛି, ଚାଲ ଭିଡିଓରେ ଏନ୍ଜୟ କର। ତ ସାଙ୍ଗମାନେ, ଟାଇମ୍ ହେଇଗଲାନ 10, ଆଉ ଇହାଛିନି ଆମେ ବସିଛୁ ବାସି ଖାଇବାର୍ ଲାଗି। ବାସି ଖାଇବାରେ କାଣା ହେଇଛି, ଚାଲ ଦେଖଉଛେ ତମକୁ। ଇଆଡ଼େ କ୍ୟାମେରାଟା ଟିକେ ଭଲ୍ ଦିଶୁଛି ବୋଲେ ତ, ହେଥିଲାଗି ମୁଇଁ ଇଆଡ଼େ କରିଛେ। ଆଉ ବାହାରିଛେ ଆମରଟା ପୁଟଲ୍ ପାକଟେ ଖାଲି ଦେଖ। ମାନେ 2 ଘଣ୍ଟା ହେଲାନ ତୁଲଲୁ, 2 ଘଣ୍ଟାରେ ପାକଟେ ତୁଲିଛୁ। ଆଉ ଗୁଟେ ବେର୍ ଅଛେ ଆମର ପଛଆଡ଼ଟା ଯେନ୍ ଦିଶୁଥିବା ଦେଖ ପଛଆଡ଼େ, ତ ଇ ବେର୍ ଅଛେ। ଆମକୁ ଏତ୍କି ନୁହଁ କିନି 12 ବଜିଯିବା, 12 ଉପରେ ହେଇଯିବା। ତ ବ୍ୟାକ୍ କ୍ୟାମେରା ଦେଖ ଚାଲ। ତ ଇଟା ରହେଲା ଆମର ବାସି ପଖାଲ୍, ଯୁଡେ ଯୁଡେ ଖିଆ ବୋଲେ ତ ବେଶୀ ନା ଖାଉନ। ଇଟା ଆମର ପାଖେ ମାଇ କରି ଆନିଥିଲେ ଛତି ତୁନ୍। ଆଉ ଇଟା ଅଛେ ଆମର ବେଙ୍ଗନ୍ ଚିତକା, ଯେନ୍ଟା କି ନୁନ୍ ଦେଇ ନେଇଛେ ମାନେ ଲାଗ୍ବା, ଲେସୁନ୍ ଲୁସୁନା କିଛି ନା ଦେଖେ। ଟେଷ୍ଟ କେନା ହେବା କହ ଭଲସେ। ଆଉ ସାଧା ବେଙ୍ଗନ୍ ଚିତକା ଟିକେ ଭଲ୍ ନା ଲାଗେ, ହଁ, ବେଲେ କିନି ଓଏଲ୍ ଗୁଟେ ଆନିଛେ। ତ ଏଇଟା ମୋର୍ ମା ସାଙ୍ଗେ ଖାଇନେମୁ ଇହାଛିନି, ତାପରେ ଫେର୍ ତୁଲବାରଟା ସବୁ ଆରମ୍ଭ କର୍ମୁ ଆଜକା। ଟାଇମ୍ ତ ହେଇଗଲାନ କେଥନି ବୋଲ ତ। ଆଉ କେତେବେଲେ ଯିମୁ ଯେ କି ଜାନେ ଆଜକା। ତ ଚାଲ ଖାଇ ଖୁଆ ସାରସୁଁ, ଆଗକେ ଫେର୍ ଭିଡିଓକେ କଣ୍ଟିନ୍ୟୁ କର୍ମା। ତ ସାଙ୍ଗମାନେ ଦେଖ, ପାଏନ୍ ବର୍ଷା ହଉଥିଲା ହୋ, ବାସି ବୁସା ଖାଇ ଖୁଆ ଦେଲୁ କି ଯେନ୍ତା ଖାଇଦେଲୁ କି ସେନ୍ତା ଦେଖ, ଖରା କେନ୍ତା ହିସାବରେ କରୁଛେ ଯେ ନା କଣ ପତର୍ ରେଗଡ଼ି ହେଇଯାଉଛେ କିନି। ତ ଏଟା ଟାଇମ୍ ହେଇଯିବାନ 11:30 ଉପରେ ହେଇଗଲାନ, ମତଲବ 12 ପାଖକେ ହେଇଯିବାନ, 11:40 ପାଖକେ ହେଇଗଲାନ। ଆମକୁ ତୁଲୁନ୍ ତୁଲୁନ୍ ଇ ଗୁଟେ ବେର୍ କିନି ତୁଲୁନ୍ ତୁଲୁନ୍ 12 ଉପରେ ହେଇଯିବା। ତାପରେ ଆଉ ଗୁଟେ ବେର୍ ଅଛେ, ଯେନ୍ତୁ କି ନା ବାହାରେ ଯହ ବୋଲେ ତ ବାଲ୍ଟିନେ ଦୁଇ ବାଲ୍ଟିନେ ଏନ୍ତା ବାହାରବା ଏନ୍ତା ଲାଗୁଛେ। ହଁ? ତ ଦେଖମୁ, ତୁଲମୁ କି ନା ତୁଲୁ ସେଟା ଫେର୍ ଭାବୁଛୁ। ମୋର୍ ମା ଦେଖ ପଛଆଡ଼େ ତୁଲୁଛେ ଏଟା। ସେଟା କିନି ଗୁଟେ ରହିଯିବା ଏନ୍ତା ଲାଗୁଛେ। କାଁ ବାଲୁ? ଯଦି ଦୁଇ ପ୍ୟାକେଟ୍ ହେଇଗଲା ନା ତୁଲୁ। 12 ହେଇଯିବା ହୋ, ବେଲା କିନି କେତେବେଲେ ତକ ତୁଲମୁ ବୋଲଛୁ, ପଲାମୁ ନାଇଁ ତ ବୋଲଛୁ। ପୁରା ଖରାପ ହେ। ଦେଖ ନା, କେନ୍ତା କରୁଛେ, ଇହାନି ବର୍ଷା ହଉଥିଲା, ଇହାଛିନି ଖରା, ପୁରା ରହି ନାଇଁ ହେବାରେ ଭିତରେ। ଆଉ ଭିଉ ଦେଖ କେନ୍ତା ଦିଶୁଛେ, ପୁରା ମସ୍ତ ଦିଶୁଛେ। ହେଲେ ଭିଉ କାଁ କରବ କହ, ଭିଉ ଭଲ୍ ଦିଶଲେ କାଁ କରବ କହ, ଲୋକର୍ ମୁହେଁ କାନେ ତ ଝାଲ ମସନା ଦେଇକରି ଗୁଟେ ହେଇଗଲାନ ସବୁ। ଇଟା କିନି ସାଙ୍ଗମାନେ, ମୁଇଁ କିନି ଖେତୁ ପଲେଇ ଆଉଛେଁ, ପଲେଇ ଆସଲା ବାଟେ ମୁଇଁ ଦେଖଲି ଯେ ଦେଖ, ଇଟା ଆମର୍ ଗାଁର ହଉଛେ ପୁଟଲ୍ ବଜାର, ମାନେ କିନି ଚାଷୀ ଗାଁ ବୋଲେ ତ ଚାଷୀର ପୁଟଲ୍ ବଜାର ଆଉ ଆମର୍ ଗାଁ ପୁଟଲ୍ ବଜାର, ଯେନ୍ଟା ଖାଲି କିନି ପୁଟଲ୍ ବସେ, ବାକିଟା ନାଇଁ ବସେ। ତ ବେପାରୀ ମାନେ ଆସିକରି ଆମର୍ ପୁଟଲ୍ କେ ନେସନ୍। ଯେନ୍ଟା କି ଆଜକେ ଆମର୍ଟା ବାହାରିଥିଲା 85 କେଜି ଆଉ ରେଟ୍ ଥିଲା ଆଜକା 34 ଟଙ୍କା, ଯେନ୍ଥିର୍ ଲାଗି କିନି ଚାଷୀମାନେ କିନି ମନ୍ ଟିକେ ଦୁଃଖ୍ ଥିଲା। କାଁ କରି ଭାବୁଥିଲୁ ଯେ 40-42 ଟଙ୍କା ହେଲେ କିନି ପଇସା ଗୁଡ଼ା ହେବା ବୋଲିକିରି, କାଁ କରବ କହ, ନାଇଁ ହେଲାନ। ଆଉ ବେପାରୀ ତ କହିଲେ ଆମେ କିନି 35-36 ଟଙ୍କା ହେଲେ ଦିଅ ବୋଇଲେ ସେମାନେ ପୁରାପୁରି ମନା କରିନେଲେ, ନାଇଁ ଦିଆ ବୋଇଲେ, ଏତ୍କି ଟଙ୍କା ଅଛେ ରେଟ୍, ଏତ୍କି ହିଁ ଦେମି ବୋଇଲେ। ଦେଖ କାଣା ହେଇଥିଲା କି ଆମେ କିନି ଏଟା ଶୁକ୍ରବାର ଦିନର ଭିଡିଓ ଏ, ଯେହେତୁ ଆମେ ଶନିବାର ଦିନ ପୁଟଲ୍ ତୁଲୁଛୁଁ, ତ ଶନିବାର ଦିନ ଶସ୍ତା ହେଇଯିବା ବୋଇଲେ ଆଗର ଦିନ ଆସିକି ନେଇଗଲେ, ଯେନ୍ଟା କି ଦେଖ ସେମାନେ ପୁରା ଲାଭରେ ରହିଗଲେ। କାଣା ହଉଛେ କି ଶନିବାର ଦିନ ରେଟ୍ଟା ଟିକେ ବଢ଼ବାର୍ ଥିଲା, ତ ତ ସେଥିର୍ଲାଗି ବୋଲିକି ସେମାନେ ଆଗ୍ତରୁ ଆସିକରି ନେଇଗଲେ, କାଣା କି 2 ଟଙ୍କା ସେମାନେ ଲାଭରେ ରହେମୁ ବୋଲିକିରି। ହେଲେ କିନି ଆମେ ମାନେ ଟିକେ ଭକୁଆ ଚାଷୀମାନେ, ସେଥିର୍ଲାଗି ଦେଇ ନେଲୁ। ଭାବିଦେଲା କିନି ଠିକ୍ ହେଇତା ଯେ ଆମେ କିନି ଶନିବାର ଦିନ ତୁଲୁଛୁ, ଶନିବାର ଦିନ ହିଁ ଦେମୁ, ନାଇଁ ତ ନା ଦେମୁ ବୋଇଲେ ଠିକ୍ ହେଇତା। ହେଲେ କାଁ କରବ କହ, ଚାଷୀମାନେ ଟିକେ ଏନ୍ତା ତ ଥିସୁଁ ହୋ। ତ ଚାଲ, ଆଜିର ବ୍ଲଗ୍କେ ମୁଇଁ ଏଣ୍ଡ କରୁଛେଁ, ନେକ୍ସଟ ବ୍ଲଗ୍ରେ ଦେଖା ହେମା। ଭଲ ତାପରେ ଲାଇକ୍, ସେୟାର, ସବସ୍କ୍ରାଇବ୍ କର। ଏନା।